ଇଥି ଟିକେ ରଖିଲି ଯେ କିନାରାଲେ କେତେ ସୁନ୍ଦର ଲାଗ୍ସି ଦେଖୁନ୍। ଯେ କେତେ ପରପଞ୍ଚ ନାଇଁ କେଁ, ସେଇଟା ଖାଇଦେଲେ ବି ହେନ୍ତା ହେଇଯିବା। ଆଉ ଫେର୍ ସେଇଟାକେ ସାଙ୍ଗେ ପ୍ୟୁରି ବନେଇକି ପିଇଲେ ଅଲଗା ଲାଗ୍ବା ନାଇଁ କେଁ? ଆଉ ଇହାଦେକା ସଞ୍ଜ ଗଲେ ଆଉ ଯାଏସିଁ, ପହଲା ମୁଇଁ ଚା ଚୁ ବନାମି। ବାପରେ, ଚା ଟିକେ କଲେ କେନ୍ତା ଲାଗିଯାଏସି, ଆଦତ ହେଇଗଲାନ କିନି, ହେଥିର୍ ଲାଗି ବୋଲିକିରି କେନ୍ତା ଲାଗିଯାଏସି। ଆଉ ଏଛେନ୍ ସେ ଖାଇ ଖୁଆ କିରି କରି ଅବସ୍ଥା ଦେଖୁନ୍ କେନ୍ତା ହେଇଗଲାନ। ବାଦଲ ଲାଗି ବୋଲି ପୁରା ଅନ୍ଧାର, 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 ଅନ୍ଧାର। ମତେ ପାଣି ଲାଗି ଏତ୍କି ଚିନ୍ତା ନାଇଁ ଲାଗେ, ଯେତ୍କି ମତେ ଚା ଲାଗି ଲାଗ୍ସି, ଅଲଜ୍ୟା ଲାଗି ଯାଏସି। ଅଭ୍ୟାସ ହେଇଗଲାନ। ହାଇ ଫ୍ରେଣ୍ଡ, ଜୟ ମା ସମଲେଇ। ଇଟା ସାବିତ୍ରୀ ମାସ ଦିନର ସଞ୍ଜୁ ଗଲା ଉତାରର ଭିଡ଼ିଓ ଆଏ। ସଞ୍ଜୁ ସେଦିନ ବନ୍ଦାବାର୍ ଲାଗି ଘରକେ ଆଇଥିଲେ ଲଞ୍ଚ ବ୍ରେକ୍ରେ। ତ ସେ ସଞ୍ଜୁକେ ମୁଇଁ କେନ୍ତା ବନ୍ଦାଲି ଯେ ସେଟା ତାର୍ ଆଗରର୍ ଭିଡ଼ିଓରେ ମୁଇଁ ସେୟାର କରିଛେଁ। ତାରୁ ସଞ୍ଜୁ ଖାଇକିରି ଡ୍ୟୁଟି ପଲାଲେ। ଆଉ ସଞ୍ଜୁ ଗଲା ଉତାରୁ ଇଟା ମୁଇଁ ପହଲା ମୋର୍ ଲାଗି ଚା ବନଉଛେଁ। ଚା ଲାଗି କେନ୍ତା ଲାଗି ଯାଇଥିଲା ନ ପୁରା ଦିନ ଯାକ ନା, ମାନେ ଫାର୍ଷ୍ଟ ହାଫ୍ ପୁରା ଚା ନାଇଁ ପିଇଲେ କେନ୍ତା ଲାଗ୍ବା କହୁନ୍। ପହଲା ଲୁକେ ସରବତ ପିସନ୍, ଲେକିନ୍ ମୁଇଁ ପହଲା ଚା ପିସି। ପହଲା ତ ବର୍ଷା ହେଲା, ତାପରେ ଫେର୍ ଖରା ଟିକେ ହେଲା, ତାପରେ ଫେର୍ ବାଦଲ କରିଛେ ଯେ ଗଲା ଏତ୍କି ଘୁଟି ଦେଇଛେ, ଦେଖୁନ୍ ଯେ ପୁରା ବାଦଲ କରିଛେ। ଏତ୍କି ବର୍ଷା ହଉଛେ, ଲେକିନ୍ ଉମସଟା କେତେବେଲେ ନାଇଁ ଯିବା କି। ଉମସ ତ ବାବାରେ ବହୁତ ଉମସ ହଉଛେ, ଏତ୍କି ଉମସ ଯେ କହିଲେ ନାଇଁ ସରେ। ଇନେ ଚା ପିଇବାର ମଜା ହିଁ କିଛି ଅଲଗା ହେ। ବେଶୀ ଖାସି। ଚା ପିଇ ସାରଲା ଉତାରୁ ନିକେଁ ଟିକେ କାମ୍ କୁମି ଟିକେ ଥିଲା, ତ ସେଟା ସବୁ କରାକରି କଲି। ଆଉ ସେ ଯେନ୍ ପୂଜା ଯେନେ ତ କରିଥିଲି ବାଟର୍ ଘରେ, ତ ହେଟା ସବୁକେ ଶଙ୍ଖଲା ବେଟଲା କରିକି ରଖଲି। ତାରୁ କିଚେନ୍ ଟିକେ ସଫା ସଫା କରି କୁରା ସାରଲା ଉତାରୁ ଏଛେନ୍କେ ଏଇଟା ମୁଇଁ ଫଳ ଫୁଳା ଟିକେ ଖାଉଛେଁ। ଆଉ ସାଙ୍ଗେ ସାଙ୍ଗେ ଚା ପିଇଥିବ ନା, ତ ଫଳ ଫୁଳା ଖାଇବାର୍ କଥା ବି ନାଇଁ ସେ, ଆଉ ଭଲ୍ ବି ନାଇଁ ଲାଗେ। ତ ହେଥିର୍ ଲାଗି ବୋଲି ଇଟା 3 ବଜେ ଆଡ଼େ ଇଟା ମୁଇଁ ଫଳ ଫୁଳା ଖାଉଛେଁ। ଆମଟା ମିଠା ଅଛେ। ଖରା ଟିକେ ଟିକେ ହେଲା ବେଲେ ନା ଫେର୍ ଶୁଖେଇ ଦେଇଥିଲି, ଆଉ ଯାଉଛେ ଏଇଟା ଆନି ଆସ୍ମି ଯାଉଛେ। ଖରା ବାଦଲ, ଖରା ବାଦଲ କେନ୍ତା ହଉଛେ, କପଡ଼ା ତ ଫେର୍ ଶୁଖବା। ସକାଲେ ତ ପୁରା ଭିଜି ଗଲା, ସକାଲୁ ସକାଲୁ ଗାଧି ଯାଇଥିଲି କିନି, ତ ଶୁଖେଇ ଦେଇଥିଲି ଯେ ସକାଲୁ ପୁରା ଭିଜି ଗଲା, ତ ଫେର୍ ଶୁଖେଇଥିଲି ଏଇଟାକେ। ଏଇଟା ଉଲି ଉଲା ଆନସି। ଉପାସ ବରତ ଦିନେ ବି କାମର ଛୁଟି ନାଇଁ ଥାଏ ଆମମାନଙ୍କର। ହର୍ ଲେଡ଼ିଜ୍ ମାନଙ୍କର ନା, ଏ ସବୁବେଲେ ଯେତେବେଳେ ଫିର୍ ବୋଲେ କେଁ ଯେନ୍ କରସି। ଏଦେ ଏଇନେ ଗୋଟେ କପଡ଼ା ରହିଯାଇଛେ। ଯେତେବେଲେ ବି ଇଟା ଖୁଲବ, କେଁ କରିକି ଯେନ୍ ଆବାଜ ଦେସି, କାଁ କରବ? ଆଉ ଏସି ଚାଲୁଛେ, ତ କବାଟ ତ ଦେବାକୁ ପଡ଼ବା। କେଁ ଯେନ୍ କରସି ନା, ମତେ ଦିମାଗ ଖରାପ ହେଇଯାଏସି। କାମ୍ ତ କେତେବେଲେ ଖତମ୍ ହିଁ ନାଇଁ ହୁଏ ବା। ସରଲା ଗୁଟେ ଗୁଟେ କାମ୍। ଫେର୍ ସେନକା ସଞ୍ଜ ଆସିଯିବେ ଫେର୍ ସେନକା। ମଶାର ପ୍ରୋବ୍ଲେମ୍ ହେବା ଏଛେନକା। ଆଉ ଖିଡ଼କି ପର୍ଦା ପର୍ଦି ଘିଚି ଦେସି। ଅନ୍ଧାର ହେଲେ ନା ସିଆଡ଼ୁ ଦିଶି, ଭିଜିବିଲିଟି ହେସି କାଚରେ, ତ ହେଥିଲାଗି ପର୍ଦାଟା ଦେଇଦେଲେ ଗଲା। ତ ଠିକ୍ ଅଛେ, ଫେର୍ ସଞ୍ଜ ଆସଲେ ଫେର୍ ବାକି କାମ୍ ଧାମ୍। ଏଟା ଫେର୍ କାଟିଛେଁ। ସଞ୍ଜ ଲାଗି ଇଟା ଜୁସ୍ ବନାମି, ତାଙ୍କୁ ଜୁସ୍ ଭଲ୍ ଲାଗ୍ସି, ତ ଏଟା ଏଛେନ୍ ଜୁସ୍ ବନାମି। ବଡ଼ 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 ପିସ୍ କାଟି ଦେଇଛେଁ। ଖାଇବ ସେ ସେତ୍କି, ଲେକିନ୍ ନା ତାର୍ ଭୁରକୁଟି କହେଲେ ନାଇଁ ସରେ। କେତେ ପରପଞ୍ଚ ନାଇଁ କେଁ, ସେଇଟା ଖାଇଦେଲେ ବି ହେନ୍ତା ହେଇଯିବା। ଆଉ ଫେର୍ ସେଇଟାକେ ସାଙ୍ଗେ ପ୍ୟୁରି ବନେଇକି ପିଇଲେ ଅଲଗା ଲାଗ୍ବା ନାଇଁ କେଁ? ଇଥି ଲାଗି ରଖିଲି ଯେ କିନ୍ଦରାଲେ କେତେ ସୁନ୍ଦର ଲାଗ୍ସି ଦେଖୁନ୍। ଏବେ ଜୁସ୍ ହେଇଗଲା। ସଞ୍ଜୁ ଆସଲେନ, ଯାଏସିଁ ତାଙ୍କୁ ଜୁସ୍ ଦେମି। ଏବେ ମିଷ୍ଟର ପଟ୍ଟନାୟକ ଏନେ ବସିଛନ୍। ମିଷ୍ଟର ପଟ୍ଟନାୟକ ବସିଛନ୍, ଏବେ ଏଛେନିକା ଏଟା ଜୁସ୍ ପିଇବେ। ନିଅ, ତମେ ଗୁଟେ ନିଅ, ମୁଁ ଗୁଟେ ନେମି। କେନ୍ତା ହେଇଛେ? ଭଲ୍ ହେଇଛେ? କେନ୍ତା ହେଇଛେ? ବଢ଼ିଆ ହେଇଛେ, ବହୁତ ବଢ଼ିଆ। ଭଲ୍ ହେଇଛେ? ଆଉ ଅଛେ, ଦେମି? ହଁ, ଦିଅ। ଦେଇଦେମି? ଦିଅ, ଦିଅ। ହଉ, ଠିକ୍ ଅଛେ। ଆନି ଦଉଛେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନକୁ ଭଲ୍ ଲାଗବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ, ଫେର୍ ଇ ଭିଡ଼ିଓକେ ମୁଇଁ ଇନେ ରଖୁଛେଁ। ଫେର୍ ଦେଖା ହେମା ନୂଆ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓରେ। ସେତେବେଲେ ଲାଗି bye, good night, take care.